ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ନମସ୍କାର। ମୁଁ ଟିକଚନ୍ଦ ମେଢ଼ି ପୁଣି ଆପଣମାନଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ ସ୍ୱାଗତ କରୁଛେ। ଯେନ୍ଟାକି ଆପଣମାନେ ଜାଣିଥିଲେ କି ଆମର ଗଲା ରାତିରେ ଆମର ଦରଗାରେ ପ୍ରୋଗ୍ରାମ ଥିଲା ପ୍ରତାପ ନାଟକଟା। ଆଉ ଆଜି ଆମର ଟିମନପୁର ପାଖର କାଁ ଗାଁ ବଲା ଦାଦା? ଖିପରିମାଲ। ଖିପରିମାଲ, ବଡ଼ ହେରନା ପଡ଼ା। ଟିମନପୁର ପାଖର ଖିପରିମାଲ ବଡ଼ ହେରନା ପଡ଼ାରେ ଆଜି ଆମର ପ୍ରୋଗ୍ରାମ ଅଛେ। ଆପଣମାନେ ନିଶ୍ଚିତ ଭାବରେ ଆସନ୍ ଦେଖବାର୍ ଲାଗି। ଆଉ ଆମର ଦେଖୁଛନ୍ ତ ଜଟା ଭାଇ। ଭାଇ, ଭାଇ, ଜ୍ଞାନ ହଉଛି ଯେ ପଇଗା ଦିଦି ଖତମ। ଆଉ ଏଟା ସବୁ ବସିଛନ୍, ଏଟା ସବୁ ଯାଉଛୁ। ଦାଦା ମାନେ ଆଗାଡ଼। ସବୁ ପଇଗା ଯିବ ପୁରା। ଆର୍ କେତେଟା ଲୋକ ଟିପ୍ କହୁଛନ୍? ଦାଦା ମାନେ ଏଟା ଆଗାଡ଼ ଅଛନ୍। ଆଉ ଆମେ ସବୁ ଅଛୁ। ତାପରେ ଖୁବ୍ ସଂଖ୍ୟାରେ ଆସନ୍। ସାଉଣ୍ଡ ଗାଡ଼ିଟା ଯାଇଛେ ଆଗ ବାଟେ। ତ ଆପଣମାନେ ନିଶ୍ଚିତ ଭାବରେ ଆସନ୍ ଆଜି ଦେଖବାର୍ ଲାଗି। ନାଇଁ ଭୁଲବେ ଦୟାପୂର୍ବକ କରି। ଦାଦା, କାଣା କହେବେ କହନ୍ ଦର୍ଶକ ମାନକେ? ରାନୀ ଦାଦା। ସମସ୍ତଙ୍କୁ ମୋର ହାର୍ଦ୍ଦିକ ଅଭିନନ୍ଦନ। ନୂଆଖାଇ ଜୁହାର ଜଣେଇ ଦିଅ। ନୂଆଖାଇ ଜୁହାର। ଆଜି ହଉଛେ ଆମେ ଯିମୁ ଖିପରିମାଲ। ଆଜି ଖିପରିମାଲରେ ପ୍ରୋଗ୍ରାମ ଅଛି ଆମର ପ୍ରତାପପୁର ନାଟକ। ଆପଣମାନେ ସମସ୍ତଙ୍କୁ ଦେଖିବା ପାଇଁ ଆସିବେ ଆଉ ଏନ୍ଜୟ କରିବେ। ଆଉ କବିତା ବି ଟିକେ କାଣା କାଣା କହିବେ କବିତା। କବିତା ତ ଖତମ ନା। କବିତା। ଶେଷ ନିଶ୍ୱାସ। କବିତା ତ ଖତମ। କବିତା। ସବୁ ଖତମ ହେଇଗଲା ନା। ଆମର ଜଟା କାଣା କହୁଛନ୍? ମୁଇଁ ସାର୍ ଆଜ୍ଞା ନମସ୍କାର। ଆଉ କାଣା କହିବି ଆଜ୍ଞା? ଆଜି ବର୍ତ୍ତମାନ ଖିପରିମାଲ ପାଖେ ଅଛେ, ଆମର ପ୍ରୋଗ୍ରାମ ଖିପରିମାଲରେ ଅଛେ। ତେଣୁକରି ବହୁତ ସଂଖ୍ୟାରେ ନାଟ ଦେଖି ଆସୁନ୍। ଆଉ ପ୍ରୋଗ୍ରାମ କରବାକେ ଲାଗି ଚେଷ୍ଟା କର୍ମା, ଉଦ୍ୟମ କର୍ମା, ଆଉ ଲୋକକେ ଖୁସି ଦେବାକେ ଚେଷ୍ଟା କର୍ମା। ତେଣୁକରି ମୋର ଆଶା ଏବଂ ଅଭିଳାଷା ଆଶୀର୍ବାଦ ଉପରେ ଅଛେ। ନିଶ୍ଚିତ ଭାବରେ ଆଗେ ବଢ଼ି ହେବା ଆଉ ନିଶ୍ଚିତ ଭାବରେ 100% ଦିଆ ହେବା। ତେଣୁକରି ଅନୁରୋଧ କରୁଛେ, ଆଉ ଆପଣମାନେ ଯଥାଶୀଘ୍ର ଆସିକିରି ଏନ୍ଜୟ କରନ୍, ଲାଇଭ୍ ବି ଦେଖନ୍। ଏମିତି ବି ଆମର ୟୁଟ୍ୟୁବର ମାନେ ଲାଗୁଛନ୍, ଲାଇଭ୍ ବି ଦେଖନ୍। ଆଉ କାଣା କହିବି, ଆପଣମାନଙ୍କର ଆଶୀର୍ବାଦ ମୋର ପାଖେ ସଦା ସର୍ବଦା ଥାଇ। ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ। ନାଟ୍ୟ ଜଗତର କଟପ୍ପା ଟିକେ କଥା କରା। ତ ବର୍ତ୍ତମାନ ଆମର ନାଟ୍ୟ ଜଗତର କଟପ୍ପା ଅଛନ୍ ଆମର ଦାରି ଦାଦା, ଦେଖି ପାରୁଛନ୍। ଦାଦା, ଟିକେ କାଣା କହେବେ ଆମର ଦର୍ଶକ ମାନକେ? ହ୍ୟାଲୋ ଦର୍ଶକ ବନ୍ଧୁ, ଆଜି ଆସନ୍ ଆମର ଟିମନପୁର ପାଖର ଖିପରିମାଲର ବଡ଼ ହେରନା ପଡ଼ାରେ ପ୍ରତାପପୁର ନାଟକ ପରିବେଷଣ ହେବା। ସମସ୍ତେ ଦୟାକରି ଦେଖି ଆସନ୍, ଆସନ୍ ସମସ୍ତେ ମଜା ମସ୍ତି ମୌଜ କର୍ମା ପୁରା। ଜୋରଦାର ପ୍ରୋଗ୍ରାମ ବି ହେବା, ଜୋରଦାର। ଜୋର ସୋରରେ ପଇ ଜୋର ସୋରରେ ପଇଗା ଯିବା। झुकेगा नहीं साला। କେନ୍ ନାଇଁ ଝୁକେଗା, କେନ୍ ନାଇଁ ଝୁକେଗା, ହେ କଥା କହିଲେ ସେଟା ହେବା, ଖାଲି झुकेगा नहीं साला ବୋଇଲେ ହେବା କେ? ଆସନ୍, ପୁରା ମଜା କର୍ମା। ଡ୍ରାଇଭର ଦା ମୁଲ ମୁଲ କରି ହସୁଛନ୍ ଟିକେ। ହସ ଟିକେ, ଦିଲ ଖୋଲି କରି ହସ। ଭଲ କରି ଟିକେ ହସଲେ ସେଟା ହେବା। ଦାଦା, କାଣା କହେବେ ଆମର ଦର୍ଶକ ମାନକେ? ଆପଣମାନେ ବହୁ ସଂଖ୍ୟାରେ ଆସନ୍, କହିଲେ ନା, ଖିପରିମାଲ ଯେ? ଖିପରିମାଲ। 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 ଆଉ ଆସନ୍, ସମସ୍ତେ ଏନ୍ଜୟ କରନ୍। ଆପଣମାନ ସାଙ୍ଗେ ଆମେ ବି ଏନ୍ଜୟ କର୍ମା। ଘୁଚନ୍, ତମେ ତ ନାଇଁ ଘୁଚବାର୍। ଯେତେ ସଂଖ୍ୟାରେ ଦର୍ଶକ ଆସଲେ ସେତ୍କି ନିଜକେ ଟିକେ କରବାର୍ ଲାଗି ଭଲ୍ ଲାଗ୍ସି। ତ ଆପଣମାନେ ନିଶ୍ଚିତ ଭାବରେ ଆଜି ଆସନ୍ ଖିପରିମାଲକେ, ବହୁତ ମଜା କର୍ମା, ମସ୍ତି କର୍ମା ଆଉ ଏନ୍ଜୟ କର୍ମା। ତ ଏନ୍ତା ଏନ୍ତା ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି ଟିକଚନ୍ଦ ମେଢ଼ିପାଣି ଅଫିସିଆଲ ଚ୍ୟାନେଲକେ ଲାଇକ୍ କରନ୍, କମେଣ୍ଟ କରନ୍ ଆଉ ଦୟାପୂର୍ବକ ଟିକେ ସେୟାର କରନ୍। ଧନ୍ୟବାଦ। ଲାଷ୍ଟ ନମସ୍କାର। ନିର୍ଧୁମିଆ କର ପିଟ।